ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଭଗବାନ ଦୟାନୁ ସମସ୍ତେ ଭଲ୍ ହେଇକିରି ଥିବ ନିଜେ ନିଜର ଘରେ। ଆଉ ଏଟା ସକାଲର ଭିଡ଼ିଓ ତ ନେକ୍ସଟ ବ୍ଲଗ୍ ଥି ଦିଆ ହେଇଥିଲା। ଆଉ ଏଇଟା ତାରପରେ ଗାଧି ବୁଡ଼ି ଆସଲି ଆଉ ମେଘା ଏଇଟା ଚାଉଲ୍ ଲଗେଇଥିଲା। ଭାତ୍କେ ଟିକେ ଦେଖିଦେଲି, ତାରପରେ ପୂଜାପୂଜି କରଲି ଆଉ ଭାତଟା ବି ମୋର୍ ହେଇଗଲା। ତାରପରେ ଗାଲି ଦେଲି। ଆଉ ଇନାନେ ରାନ୍ଧିଦେମି, କାଏଁଯେ କହ ମୋର୍ ଶାଶ୍ ଗାଁ ଯାଇଛନ୍ ଏଟା। ବେଲେ ଆମେ ଭିତର୍ ଆଡ଼େ ଆମର୍ ରନ୍ଧାଟା ଅଛେ, ଭିତର୍ ଆଡ଼େ ରହିଗଲେ କିଛି ବାହାରର୍ କିଛି ଶବଦ୍ ନାଇଁ ମିଲେ। ତ ବାହାରେ ନ ଚୁହ୍ଲା ନେ ରାନ୍ଧଲେ ଜନା ପଡ଼ବା କହିଲୁ, ବାହାରେ ନ ଏଟା ରାନ୍ଧୁଛେଁ ମୁଇଁ। ଆଉ ଏଟା ମେଘା ତୁନ୍ ଶାଗ୍ କାଟୁଛେ। ଏଇଟା ଗୁଟେ ଭାଜି ନେଇଥିଲେ ମୋର୍ କାକି ଶାଶ୍, ନୁନି ଭାଜି ବୋଲିକିରି, ବେଲେ ସେଟା ଟିକେ ବାଛିଛେ, ତାର୍ ବାପା ଖାଏସନ୍। ବେଲେ ପିଆଜ୍, ଟମାଟର୍ ଆଉ ବରି ଦେଇକିରି କରବ ବେଲେ ଭଲ୍ ଲାଗ୍ସି ସେ ନୁନି ଭାଜି ଟିକେ। ବେଲେ ସେଟା କରିଦେମି ଆଉ ମୂଲା, ବାଇଗନ୍, ଆଲୁ କରି ରାନ୍ଧମି। ତ ମେଘା ଏଟା କଟା ବଛା କରୁଥିଲା, ଭାତ୍ ଗାଲିକି ରଖିଦେଲି। ଏଟା ପନିପରିବା ଆନିଛନ୍, ଏନ୍ତି ନ ରଖା ହେଇଛେ, ରଖି ନି ହେଇପାରେ। ତାହେଲେ ମୁଇଁ ବାହାରେ ରାନ୍ଧବ କିନି ବେଲେ ସବୁ ଦୁହାରି ଦୁହାରି ଟାଇମ୍ ହେଇଯାଏସି। ତ ଇଆଡ଼େ ମୁଇଁ ବସାଲିନ କରେଇ ରାନ୍ଧବାର୍ ଲାଗି ଶାଗ୍କେ। ଆଉ ବରିକେ ଅଲଗ୍ ସେ ନାଇଁ ଭାଜିନୁ, କାଏଁଯେ ଲୁହା କଢ଼େଇ କୁହୁଲି ଯାଏସି କିନି ବେଲେ ଆଉ ନାଇଁ ଭଜାଭୁଜି କରେନ, ଏଥିନ ଦେଇକିରି ରାନ୍ଧିଦେମି କହେଲି। ଆଉ ଶାଗ୍କେ ବି ଟିକେ ବି ଭପାସିଟା ନାଇଁ ଭପେଇନ, ଚୁଲି ସବୁ ଭଲ୍ ହେସି। ତ ଇନେନ ଏଥିନ ଦେଇଦେମି, ସବୁ ହେଇଯିବା। ତ ପହେଲା ତେଲ୍ ଦେଇଦେଲି, ସୋରଷୋ ମିର୍ଚା ଦେଇକିରି ପିଆଜ୍ ଦେଇଦେମି, ତାରପରେ ବରି ଭାଜିଦେମି, ହେଇଥି ଟମାଟର୍ ଦେଇଦେମି, ହେଇଥି ଶାଗ୍ ଦେଇକିରି ପାଏନ୍ ଦେଇଦେଲେ ହେଇଯିବା ଥରେଥି, ସର୍ଟକଟ୍ ରନ୍ଧା ଏ। ଆଉ ଭାଜିଟା ମସ୍ତ ଲାଗୁଥିଲା ବି। ଆଉ ପିଆଜ୍ ଦେଇଦେଲି, ତାରପରେ ମୁଇଁ ରଖିଛେ କଖାରୁ ବରି, ସେଟା ଦେମି। ଆଉ ଶାଗ୍ଟା ଇଆଡ଼େ ବାଛିକିରି ଧୁଇ ଆନି ଦେଇଛେ ମେଘା, ଆଉ ଥରେ ଧୁଇଦେମା। ସବୁ ବାଛି ବୁଛା ଦେଲା ବେଲେ ଖାଲି ମୁଇଁ ରାନ୍ଧଲି। ଆଉ ଏନ୍ତେ ଯେ ତ ଟାଇମ୍ ହେଇଯାଉଛେ କହ, ଏଛେନ୍ ଗାଧି ବୁଡ଼ିକିରି ଆସ୍ବ ବେଲେ, ଆଉ ଚୁଲିଥି ଗୁଟେ ଗୁଟେ ରାନ୍ଧବ ବେଲେ ଆଉ ଟିକେ ଟାଇମ୍ ହେସି କହ। ଆଉ ଭିଡ଼ିଓ କରବ ବେଲେ ତ ତାର୍ ଲାଗି ଅଲଗ୍ ସେ ଟାଇମ୍ ଦରକାର୍। ଘାଏ ସେଟିଂ କର କ୍ୟାମେରା, ତାରପରେ ରାନ୍ଧ, ହେନ୍ତା ହେସି ଭିଡ଼ିଓ କଲେ। ତ ପିଆଜ୍ ଲାଲ୍ ହେଇଗଲା ପରେ ବରିକେ ପକାମା। ଆଉ ଇ ଚୁହ୍ଲାଟା କିନି ମୁଇଁ ଭଲ୍ସେ ପକାମି କହୁଛେ, ଏଇଠି କିନି ସେ ଖପରା ଦେଲେ ଯାକର୍ ଗଞ୍ଜ କଢ଼େଇଟା ଭଲ୍ସେ ମାଡୁଛେ ଇଟା। ବହୁତ୍ ଦିନୁ ଅଛେ ନୁ ଇଟା। ତ ଦେଖ, ଇଆଡ଼େ ମୁଇଁ ପିଆଜ୍ ଆଉ ବରିଟା ଭାଜି ହେଇଗଲା ପରେ ଟମାଟର୍ ବି ପକେଇଦେଲି ଏଥି। ଆଉ ଏଥିନ ଶାଗ୍କେ ଧୁଇ ଧୁଇକିରି ଆଉ ଚାପେ ଦେଇଦେମି। ନୁନ୍ ବି ପକେଇ ଦଉଛେଁ ଏଥି। ସବୁ ଏଥିନ ସିଝିଯିବା। ଆଉ ଭଲ୍ ଲାଗ୍ସି ନ ଗୁଟେ ପତ୍ରେ ଶାଗ୍ଟା, ପିଆଜ୍ ବରି ସର୍ ସର୍ ଦେଇକି ରାନ୍ଧବ ବେଲେ। ଭାଜିରେ ଟିକେ ବାଗିରେ ଆଉ ପିଆଜ୍ ବରି ସର୍ ସର୍ ଏ। ଇଥିନ ପାଏନ୍ ଦେଇକିରି, ନୁନ୍ ନା ଦେଇକିରି ଦାବିଦେଲେ ପୁରା ସିଝିକିରି ଭଲ୍ସେ ହେଇଯିବା। ଆଉ ଚୁଲ୍ହିର୍ ରନ୍ଧାଟା ଯେନ୍ତା ହେଲେ ଅଲଗା ଟେଷ୍ଟ ଏ, ମତେ ତ ଭଲ୍ ନ ଲାଗ୍ସି କହ। କହେସନ୍ ନି, ଓଲ୍ଡ is gold କହେସନ୍ ସହିଥି, ପୁରୁଣାଟା ହିଁ ସହି ଆଏ। ଏଛେନ୍ ଆମେ ଇ ଯେନ୍ ଗ୍ୟାସ୍ ହିଟର୍ ଯେତେ ଜାଣେ କଲେ ବି ଚୁଲ୍ହିକେ କେହି ନାଇଁ ପାରେ। ତ ଇଟା ସିଝିଗଲେ ହେଇଗଲା ଆମର୍ ଶାଗ୍। ତ ଚାଲ ଫିର୍ ଅଲଗା ତୁନ୍ ଯେନ୍ ରାନ୍ଧମି, ବାଇଗନ୍, ଆଲୁ, ମୂଲା, ସେଟା ବି କାଟିକି ଧୁଇ ଦେଇଛେ ମେଘା। ତ ଇଟା ହେଇସାରଲେ ସେଟା ରାନ୍ଧମି। ଟିକେ ଉଲଚି ଦେମି ଟିଫିନ୍ ଥି ଆଉ ତାରପରେ ସେ ତୁନ୍ଟା ରାନ୍ଧମି। ତ ସ୍ପିଡ୍ କରେସି କାଏଁଯେ କହ, ବେଶୀ ଲମ୍ବା ହେଇଯାଏସି ନାହେଲେ ବ୍ଲଗ୍ଟା। ଦେଖ, ଶାଗ୍ଟା ମସ୍ତ ହେଇଗଲା। ଆଉ ଚୁଲ୍ହିଥି ବଢ଼ିଆ ନ ହେସି। ତ ଅଲଗେଇ ଦେଲି ଟିଫିନ୍ ଥି ଟିକେ। ଆଉ ତାରପରେ ଏଥି ପାଏନ୍, ନୁନ୍, ହଲ୍ଦି ଦେଇଦେଲି, ମୂଲା, ବାଇଗନ୍, ଆଲୁକେ ସିଝେଇ ଦେମି। ଆଉ ତାରପରେ ତାର୍ ମସଲାଟା ବାଟି ଆନମି ଗ୍ରାଇଣ୍ଡର୍ ନୁ ଘରୁ। ସିଲ୍କେ ବି ପାରମି ଭାବୁଥିଲି ଯେ ମୁଇଁ ନାଇଁ ପାରି ପାରଲି ନ, ସିଲ୍ଟା ବଡ଼ଟା ବେଲେ। ହେଲେ ଫେର୍ ପକାମି ଧୀରେ ଧୀରେ କରି, ସିଲ୍ଥି ବାଟଲା ମସଲା ଭଲ୍ ବି ଲାଗ୍ସି କହ। ଆଉ ଇନେ ରାନ୍ଧୁଛେଁ ବେଲେ ଫେର୍ ଘରକେ କେତେ ସିଲ୍ଥି ବାଟି ଯିମି, ଇନ ନ ସିଲ୍ ଅଛେ ସାଇଡ୍ ଥି ଏଥି। ତ ସିଲ୍ ନ ବାଟମି ଭାବୁଥିଲି। ଫେର୍ କାଏଲ୍କେ ସଜ୍ କରମି ସିଲ୍ଟା ବି, ଆଉ ଚୁଲ୍ହି ବି ସଜ୍ କରମି। ଭଲ୍ ବି ଲାଗ୍ବା ଇନ ବାହାରେ। ଆଉ ଇ ଜାଗା ମାନେ ୟୁଜ୍ ନାଇଁ କରୁ କିନି ବେଲେ ଅବସ୍ଥା ପଡ଼ିଥିସି ବେଲେ ଚୁଲ୍ହି ରାନ୍ଧବାର୍କେ ଭଲ୍ ବି ନାଇଁ ଲାଗେ। କାଁ କରବ? ଆଉ ଇଆଡ଼େ ବନା ହେବା କହୁଛନ୍ ବେଲେ ହେତେ ସଙ୍ଖଲା ସୁଙ୍ଖଲି ନାଇଁ ବି କରବାର୍ ନୁ, ଆମେ ପଡ଼ିଛେ ହେନ୍ତି ସବୁଆଡ଼େ। ଆଉ ସିଢ଼ ହେଇକିରି କିନି ସବୁ ମାଏଟ୍ ମାନେ ଧସ୍କି ଧସ୍କି କିରି ପଡ଼ିଯାଉଛେ ଯେତେ ଲିଆବ ଛାବ ବେଲେ ବି। ଏଟା ମସଲା ଆଉ ପତାଲ୍ ପକେଇଦେଲି, ତାରପରେ ମୂଲା, ବାଇଗନ୍, ଆଲୁ ଯେନ୍ ସିଝଲାଟା ଅଛେ ସେଟା ବି ପକେଇଦେମି। ଆଉ ସୁର୍ଷୋ ଆଉ ଜିରା ଦୁହିଟା ବାଟିଥିଲି ମୁଇଁ, ଆଉ ଏଟା କୋଇଲା ମାନେ କିନି ଯେନ୍ କାଠ ମୁଇଁ ଗୁଟେ ବଡ଼ଟେ ଲଗେଇଥିଲି, ସେଥିର୍ କୋଇଲା ମାନକୁ ଲିଭେଇ ଲିଭେଇ ରଖିଦଉଛେଁ ମୁଇଁ। ଯେତେବେଲେ ଗ୍ୟାସ୍ ନାଇଁ ହେଲେ କୋଇଲା ଚୁଲ୍ହା ବି ଜାଲ୍ସି। ଆଉ କୋଇଲା ଚୁହ୍ଲାଥି କିନି କିଛି ସିଝାବ, ଦାଏଲ୍ ବସାବ, ବହୁତ ବଢ଼ିଆ ହେସି। ଆଉ ପ୍ରେସର୍ କୁକର୍ ଥି ପ୍ରାୟ କୋଇଲା ଚୁଲ୍ହିଥି ମୁଇଁ ବସାସି, ଚୁଲ୍ହିଥି ନାଇଁ ବସେ। କଲିଆ ହେଇଯାଏସି କିନି ପ୍ରେସର୍ କୁକର୍ଟା, ତାର୍ ସେ ଭିତର୍ ଭିତର୍ ହ୍ୟାଣ୍ଡେଲ୍ ଭିତର୍ କଲିଆଟା ଯାଏନି ବେଲେ ମତେ କଲା ହେଇଗଲେ ଭଲ୍ ନାଇଁ ଲାଗେ। ତ ଯେବେ ବି ଦାଏଲ୍ ଯଦି ରାନ୍ଧ୍ମି, ଗ୍ୟାସ୍ ନାଇଁ ଥିଲେ କି କେନ୍ ଦିନେ ବି ଚୁଲ୍ହି ରାନ୍ଧ୍ମି ବେଲେ କୋଇଲା ଚୁଲ୍ହିଥି ବସାସି। ତ କୋଇଲା ଏନ୍ତା ଲିଭେଇ ଲିଭେଇକିରି ମୁଇଁ ରଖିଥିସି। ତ କୋଇଲା ଚୁହ୍ଲା ମସ୍ତ ଜଲସି, ଦେଖିଛେଁ ମୁଇଁ ବି ଥରେ ଦୁଇଥର ରାନ୍ଧିକିରି କୋଇଲା ଚୁହ୍ଲାଥି ବି। ତ କୋଇଲା ଚୁହ୍ଲା ରଖିଥିବ ବେଲେ ବହୁତଟେ ସୁବିଧା ହେ। କୋଇଲା ଚୁହ୍ଲାଥି ବି ରାନ୍ଧି ପକାବ, ବଡ଼ କୋଇଲା ଚୁହ୍ଲା ଯଦି କରିଥିବ ବେଲେ। ମୁଇଁ କାଣା ଚାହା ଚୁଇ ଦାଏଲ୍ ଦୁଲି ଯେନ୍ତା ହେବା, ହେନ୍ତା ହିସାବର ଛୋଟ୍ଟେ କୋଇଲା ଚୁହ୍ଲା ପାରିଛେଁ। ଆଉ ସେଟା ଘମଲାଥି ନ ପାରିଛେଁ ବେଲେ ସେଟା ଟିକେ ଚଡ଼କି ଯାଇଛେ ବି ଯେ, ତଥାପି ଚଲୁଛେ କହ କାମ୍। ମୋର୍ ରନ୍ଧା କଡ଼ଛିଟା ଉଜରି ଦେଲି କି ଆଉ ସଜ୍ ନାଇଁ ହେବାର୍ ନ ଚୁଲ୍ହି ଲାଗି। କେନ୍ସି ନ ତାର୍ ମାନେ ସେପାରେଟ୍ ଜାଗା ନାଇନ ଚୁଲ୍ହି ପାରବାର୍ ଲାଗି। ଆଉ ଏଛେନ୍ ସବୁଟା ବାଟ୍ ଘାଟ୍ ହେଇଯାଉଛେ। ଆଉ ଏଛେନ୍ ବନାବନି କରି ବସ୍ଲେନ, ତିନି ଭାଇ ଭାଗ୍ ନାଇଁ ହେବାର୍ ଯାଏ କିନି ନିଜର୍ ନିଜର୍ ସେପାରେଟ୍ ଜାଗା ନାଇଁ ହେଇପାରେ। ତ ଏଛେନ୍ ଅସୁବିଧା ଥି ହିଁ ଏନ୍ତା ଚଲୁଛେ। କେନ୍ସି ନ ସଜ୍ କରି ନାଇଁ ହେବାର୍, କେନ୍ଟା କାହାର ବଣ୍ଟା ହେବା, କେନ କିଏ ସୁବିଧା କରବା ଯେ ଏଛେନ୍ କିଛି ସୋର୍ ବି ନାଇଁ ମିଲବାର୍। ଆଉ ଇ ତୁନ୍ଟା ହେଲା ପରେ ସରଲା ମୋର୍ ରନ୍ଧା। ତାର୍ ପରେ ମୁଗ୍ ଆନିଛନ୍ ତାର୍ ବାପା। ରାସନ୍ ସାମାନ୍ ସବୁ ସରିଯାଇଥିଲା ବତେଇଥିଲି ମୁଇଁ ତୁମକୁ, ବେଲେ ଏଟା ମୁଗ୍ ବି ଆନିଛନ୍ ସେ ସାଙ୍ଗେ 3 କେଜି ଭାଜ୍ବୁ ବୋଲିକିରି। ଏଇଟା କି ସେନ୍ତା ମୁଗ୍, ଏଇଟା ସେ ଶାଗୁଆ ଶାଗୁଆଟା କେନ୍ତା ଲାଗ୍ବା ଯେ କି ଜାନି। ଆମର୍ ଇଆଡ଼େ ଚଏତୁ ମୁଗ୍ ମିଲେ ଆଘୁ, ବହୁତ ବଢ଼ିଆ ଲାଗେ ସେ ଚଏତୁ ମୁଗ୍ଟା, କନ୍ଧିଆ ମାଟିଟା। ବାକି ଏଥର କେହି ଚାଷ୍ ନାଇଁ କରବାର୍ ସାୟଦ୍। ଇଆଡ଼େଟା ଆମର୍ ନାଇଁ ମିଲବାର୍। ବହୁତ ବଢ଼ିଆ ଲାଗେ ନାଇଁ ସେ ମୁଗ୍ଟା। ଯେତେ ଲୋକ୍ ବି ଆମର୍ ଘରକେ ଆଇଛନ୍ କିନି, ଖାଇକିରି ନା ପାରନ୍ ପୁରା, ଇ ମୁଗ୍ କେନୁ ଘିନିଛ ବୋଲିକିରି କହନ, ସେମାନେ ବି ଘିନିକିରି ନିଅନ୍। ବାକି ଏଥର କିନି ରାୟପୁର ଆଡ଼ୁ ଯେନ୍ ମୁଗ୍ ଆଉଛେ ଦୁକାନ୍କେ, ସେଇଟା ଆମେ ବି ଘିନିକିରି ଖାଉଛୁଁ, ଆଉ ଇନ ନାଇଁ ମିଲବାର୍ ନ। ତ ଏଇଟା ମୁଗ୍କେ ମୁଇଁ କେଜେ କେଜେ କିରି ଭାଜିଦେଲି। ଆଉ ମୁଗ୍କେ ଭାଜି ଭୁଜା ସାରିଲା ପରେ ଫିର୍ ଖାଇ ପିଇକିରି ଏଇଟା ଖାଇଲା ବାସନ୍ ବର୍ତନ୍ ମାଜବାର୍ ଲାଗି ଏଇଟା ଆନିଥିଲି ମୁଇଁ ବାରିଆଡ଼କେ। ଆଉ ଚୁଲ୍ହି ରାନ୍ଧବ କିନି କଲିଆ କୁଲି ହେଇଥିସି ବେଲେ ରୁମ୍ ଭିତରେ ଭଲ୍ ନାଇଁ ଲାଗେ ମଜା ଘସାକେ। ତ ଏଇଟା ବାରିଆଡ଼କେ ଆନିଥିଲି ମାଜବାର୍ ଲାଗି। ଆଉ ସେ ଘରେ ଘାଏ କରୁଥିବ, ଇନ ଚୁଲ୍ହି ନ ଘାଏ କରୁଥିବ ବେଲେ କେତେ ବାସନ୍ ବର୍ତନ୍ ବି ହେଇଯାଏସି, କଲିଆ ବି ହେସି। ଆଉ ନଲ୍ ନ ମାଜଲେ କିନି ପୁରା କଲକଲେଇ କଲକଲେଇ ଧୁଇବ, ସଫା ଲାଗ୍ସି। ଘରେ ମାଜଲେ ଟିକେ ପାଏନ୍ କଞ୍ଜେଷ୍ଟେଡ୍ କହ, ବାହାରିକେ ନେବ ଫେର୍ ଫିକବ ବେଲକେ। ଆଉ ପାଏନ୍ କିନି ଫିକବାର୍ ସୁବିଧା ନାଇନ, ନଲ୍ ନୁଲା ସୁବିଧା ନାଇଁ କରିକିନି ଏନ୍ତେ ଖାଲି ରାନ୍ଧୁଛୁ ସେନ, କିଛି ସୁବିଧା ନାଇନ ବେଲକେ ଅସୁବିଧା ହେସି ଟିକେ। ବହୁତଟେ ବାସନ୍ ବର୍ତନ୍ଟା ମଇଲା ହେଇଥିଲା ବେଲେ ମୁଇଁ ଏକ୍ଲା ମାଜିଥିଲି ବେଲେ ମେଘା ଏଟା ଧୁଇ ଲାଗୁଛେ ଫେର୍। ଆଉ କାମ୍ ନାଇନ କହତ୍ କହତ୍ ବି କେତେଟେ କାମ୍ ହେଇଯାଏସି। ଖାଲି ରନ୍ଧା ଖୁଆ ଏ କହେସୁଁ କେନ, କହିଥିଲି ବି ମୁଇଁ, କେତେ ଲୋକ୍ ସେଥି କମେଣ୍ଟ ବି ଦେଇଛନ୍, ଭଲ୍ ବି ଲାଗ୍ସି ହେନ୍ତାଟା। କେତେ ଲୋକର୍ ଜୀବନ୍ ଥି କେତେ ହେନ୍ତା ହଉଥିସି। ଆମକୁ ଲାଗ୍ସି ଆମର୍ ଥି ଏକ୍ଲା ଏକା ଭେଲ୍ କହିକିରି, ବାକି ସବକରଟା ଏକା ଏ ହେଇ ବହୁତ ସଭେ। ଆଉ ଏଟା ମାଜି ସାରିଲା ପରେ ମୁଇଁ ସକାଲେ କିନି ଟିକେ ଜଲ୍ଦି ଥିଲା ବେଲେ କପଡ଼ା ଲତା ନାଇଁ କାଚିଥିନ, ପ୍ୟାଣ୍ଟ ସାର୍ଟ ସୁଟି ସବୁ ବତୁରେଇ ଦେଇଥିଲି, ସବୁ କାଚି ପକାଲି। ଆଉ ଗୁଟେ କାମ୍ ସାର୍ବ କେତେ ଫେର୍ ଗୁଟେ କାମ୍ ଲାଗିଛେ, କେତେବେଲେ ଉସ୍ତାର୍ ନାଇଁ ହେବାର୍। ଆଉ ତଥାପି ଏତ୍କି କରିକିରି ବି କେତେ କାମ୍ ଆଉ ପଡ଼ି ରହିଛେ, ଯେନ୍ଟାକି ଜରୁରୀ ଏ କରବାର୍, ସେଟା କରାହଉଛେ। ଆଉ ବାକି ଏକ୍ସଟ୍ରା କାମ୍ ମାନେ କିନି କେତେ ଅଛେ, ମତେ ଘର୍ ସଙ୍କିଲବାର୍ ଅଛେ କେତେ ଦିନୁ, ବାକି ମୁଇଁ ସଙ୍କିଲି ନାଇଁ ପାରବାର୍। କମଲ୍ ମାନେ କାଚି କାଚି ରଖ୍ଲିନ, ଆଉ ଜିନିଷ୍ ମାନଙ୍କୁ ଯୁଗାଡ଼ କରି ରଖବାର୍ ଅଛେ, ନାଇଁ ପାରବାର୍ ନ। କେତେବେଲେ ତ କାମ୍ ମାନେ ସରବାର୍ ନି, କାଁ କରବ? କାମ୍ ସାରିଲେ ଭିଡିଓ ଟିକେ କରବ ବେଲେ ସେଥିର୍ଲାଗି ଆଉ ଫୁର୍ସତ୍ ହିଁ ନାଇଁ ହେବାର୍। ତ ବହୁତ୍ ଲମ୍ବା ହେଇଥିଲା ଭିଡିଓ, 1.5 ଘଣ୍ଟାର ହେଇଥିଲା ବେଲେ ମୁଇଁ ଇଟା ସ୍ପିଡ୍ କରିକିରି ପୁରା ଛୋଟ୍ କରିଛେଁ, ବହୁତ୍ ସ୍ପିଡ୍ କରିଦେଇଛେଁ। କାଏଁ ଯେ କହ, 1.5 ଘଣ୍ଟାର ଭିଡିଓ କିଏ ଦେଖବା? ତ ଇଟା କପଡ଼ା ଲତା ବି କାଚି ପକାଲି, ଆଉ ତାର୍ ପରେ ମାହିକେ ଟିକେ ଭାତ୍ ଦେବାର୍ ଅଛି, ଉଷୋ ଖୁଆବାର୍ ଅଛି। ଆଉ ଏଇଟା ଫିର୍ ବନ୍ଢା ଚତରା ଟାଇମ୍ ଆସିଗଲାନ, 4 ବଜିକି ଏଇଟା। କବାର୍ କମାଇଛନ୍ ସବୁ ସରଲା, କଚା ଖନ୍ଦା ବି ସରଲା, ସକାଲେ ମୁଇଁ ନାଇଁ କାଚିଥି। ତ ଚାଲ ଏଥର ଚାହା ପାଏନ୍ କର୍ମା। ଗୁଟେ କାମ୍ ସରଲେ ଗୁଟେ କାମ୍ ଅଛି। ଆଉ ମାହିକେ ଫେର୍ ଏଛେନ୍ ଭାତ୍ ରୂପି ଦିଆ ଲାଗୁଛେ, ଫେର୍ ସେଥିର୍ଲାଗି ଏକ୍ସଟ୍ରା ଟାଇମ୍ ଦରକାର୍। ହେଲା, ଭାତ୍ ଦେଇ ସାରଲୁ? ଗୁଟେ ଭାତ୍ ଦେଇ ସାରଲେ ଫେର୍ ଗୁଟେ ଭାତ୍, ଦୁଇଟା ରକମର୍ ଉଷୋ ଦେବାରେ ଭାତ୍ ଥି। ତ ଦୁଇଟା ଦେଲା ପରେ ଫେର୍ ଘାଏ ଗଲେ ସେ ଫେର୍ ଖାଏବା ବିସ୍କୁଟ୍ ଖାଏ ମାନେ। ଆଉ ଏଟା ମେଘା ଇଆଡ଼େ ଚାହା ବନଉଥିଲା ତାର୍ ବାପାର୍ ଲାଗି। ସେ ଉଠିକି ତାକର୍ କାଏଁ କାଏଁ ହିସାବ୍ କିତାବ୍ କରୁଥିଲେ ଗାଡ଼ି ଫାଡ଼ିରଟା। ଆଉ ହେଇସାରିଲା ପରେ ସବକୁ ଚାହା ପାହା ସେ ଦେଲା। ଆଉ ଭିଡ଼ିଓ ନାଇଁ କରିନୁ, ଚାହା ପାହା ପିଇଲୁ। ଆଉ ତାରପରେ ଏଇଟା ସିଧା ରାତିର ଭିଡ଼ିଓ ଏ। ଆଉ ଏମାନେ ରୁଟି କରିକିରି ଆଉ ଭାତ୍ ଭାଜିକିରି ଖାଉଥିଲେ। ତାର୍ ବାପାକେ ବାହାରେ ଖାଇବାର୍ ଥିଲା ଆଜ୍। ତ ସକାଲର୍ ଭାତ୍ ଥିଲା ବେଲେ ମେଘା ଭାଜିଛେ ଆଉ ରୁଟି ବି ବନେଇଛୁଁ। ତ ମେଘା ଖାଉଥିଲା ଏଟା ଭାଜଲା ଭାତ୍ ଆଉ ମାହି ଖାଉଥିଲା ରୁଟି। ତାରପରେ ମୁଇଁ ଯାହା ସାମାନ ପତ୍ର ଆନିଥିଲି କିନି ହେନ୍ତି ରଖା ହେଇଥିଲା, କିରାନା ସାମାନ ଯାହା ଅନେଇଥିଲି, ଟାଇମ୍ ନାଇଁ ହଉଥି ରଖବାର୍କେ। ତ ତମେ କହ, ମୁଇଁ ସବୁ ସାମାନ ପତ୍ରକେ ରଖିଦେଇଛେ, ପଛେ ମୁଇଁ ଖାଇମି କହେଲି। ଆଉ ତାରପରେ ଯେନ୍ ଯେନ୍ଟା ଡବାଥି ଭରବାର୍ କଥା ଡବାଥି ଭରଲି, ଆଉ ଯେନ୍ ଯେନ୍ଟା ଷ୍ଟୋର୍ କରିକି ଏକ୍ସଟ୍ରା ଜିନିଷ୍ ଏ, ସେଟା ଏଇ ବାଲ୍ଟିଥି ଭରି ଦେସି ମୁଇଁ ଏକ୍ସଟ୍ରା ସାମାନ ମାନଙ୍କୁ, ଆଉ ଦରକାର ପଡ଼ଲେ ବହରଉଥିସି। ଆଉ ଯେନ୍ ଯେନ୍ଟା ୟୁଜ୍ କରବାର୍ ଅଛି ସବୁ ଡବାଥି ଭରି ଦେସି। କେନ୍ ବହୁତ ସାରା ଗାଁ ଥି ଯାଇଥିଲୁ, ମତେ ସବୁ ୟାଦ ଅଛି, ବତାବି? ହଁ। ଆମେ ଆଜାର ବେବିକେ ଦେଖି ଯାଇଥିଲୁ, ଯେନ୍ କହୁଥିଲା ଯେ, "अरे, आपका फोन गिर गया, आपकी बच्ची सो गई ना, गिरा दी थी," ହେଲା ଯେ। ହଁ, କେନ୍ତା ପକେଇ ଦେଇଥିଲୁ କି ଫୋନ୍‌କେ? ହଁ, ହେ କହେଲା ନି, ହେନ୍‌କେ ଯାଇଥିଲୁ ଆମେ, ଇ ଆଇସ୍କ୍ରିମ୍ ଖାଇଥିଲୁ, ବହୁତ ସ୍ୱାଦିଷ୍ଟ ଲାଗିଥିଲା, ପିୟୁଷା ସାଙ୍ଗେ। ହଁ, ହେ ଆଇସ୍କ୍ରିମ୍ ଖାଇଥିଲୁ ପିୟୁଷା ସାଙ୍ଗେ, ବହୁତ ଆଚ୍ଛା ଲାଗୁଥିଲା। ପିୟୁଷା କେନ୍ ପିୟୁଷା ରେ? ସିପ୍ରା ବାପା ପିୟୁଷା। ହଁ। କହିଛି, କହିଛି କେନ୍ତି ଘରେ? କହିଛି ମୁଇଁ ଦେବି। ସିପ୍ରାର ବାପା ପିୟୁଷା। ଛୋଟ ପିୟୁଷା। ଆଉ ଯେବେ ଆମର କାନ ଚାସି ତ ବାପା ସବୁ ୟାଦ କରିଛି ଦେ। କେବେ ଘିନି ଦେଇଥିଲେ ଆଇସ୍କ୍ରିମ୍ ଯେ, କେନ୍ଟା ଖାଇବ ମା କହିଲେ କି ସିଧା ଠିଆ ହବ। ଏ ମା, ଏ ମା, ଆମେ କାଲ କାନ ବାଲା ଡାକ୍ତର ନିକେ ଯାଇ। ଆମେ ଦେଖୁଛୁ ଗା, କେନୁ ମିଲବା ଆଇସ୍କ୍ରିମ୍, କେନୁ ମିଲବା। ଏ ମା। ଆମେ କାନ ବାଲା ଡାକ୍ତର ନିକେ ଯାଇଥିଲୁ ବେଲେ ବାପାକେ ପାନି ଦେନା ହେ କହୁଥିଲା ବେଲେ ଗିଜା ଗିଜା ମାରଲାନି। ସେ ଏମିତି ବାପା? ହଁ। ସେ ପେଟ୍ରୋଲ ପମ୍ପ ଅଛି, ହେଟା କୋ ମା? ସଞ୍ଜୀବନୀ ଲୋ, ମେନ୍ ହସ୍ପିଟାଲର ବଗଲ ଥି ରହିବ। ହଁ, ହେନ୍ତି ହେଇଥିଲା। ଚିହ୍ନି ନାଇଁ? ପହଲା ହେନ୍ତି ଥିଙ୍ଗ ମା। ଚିହ୍ନି? ମୁଇଁ 12 ବଜେ। ହଁ, ହେଟା କହ। ହେ ଡାକ୍ତର ଦେ, पानी के साथ देना है, कल बोले, कान में पानी दोगे, कहला पिछला ना। ହଁ, ପିଜେ ମୋଡ଼ା କର, ପିଜେ ମୋଡ଼ା। ବାପା ଚିନ୍ତା କର। ଏକଦମ ତୋର ବାଗିର ମାରସି। ଓ, ତାର ସେ ନା କର, ତୋର ବାପା ଯେନ୍ ଭୁଲି ଯାଇଛେ। ଏଟା ନି ଯାଉଛେ, ଯାଉଛେ, କାଣା ଲାଗିବ? ଏଟା, ଏଠି। ହେଟା କରେଣ୍ଟ ଆଉଛେ। ତୁଇ କାଏଁ ଅଳ୍ପ ଅଳ୍ପ ଠଟେଇ ହଉଛୁ ନି ନା, କରେଣ୍ଟ ଆଉଛେ, ଚୁରଉଛେ। ସୋର ନା ପାଇବାର୍ ଥି। ଫେର୍ ନି, ଫେର୍ ସେ କାନ୍ ନିକେ ଯାଇଥିଲା ଯେ, ଯେନ୍ ଡାକ୍ତରକେ ଧକ୍କା ମାରିଥିଲି, କାନ୍‌ର ଡାକ୍ ନିକେ, ବେଲେ ଡାକ୍ତର ନିକେ ସୁଜି ଦେଖଲି ତ କେନ୍ତା ଡର ମାରେ। ଯା, ତୋର୍ ବେଗ୍ ସମ୍ଭାଲିକି ରଖୁ ଯା ସବୁ। ଭରିକିରି ସୁବା ସ୍କୁଲ ଯିବାର ଅଛି ନି କେ? ହଁ। ସୁବା ଫେର୍ ସ୍କୁଲ ଯିମା, ସବୁ ଭରିକି ରଖ। ମତେ ରାଇଟ୍ ଦେବେ, ମାଇ ତ ବହୁତ ଯାହା ବାକି ଅଛି ଏଟା କରି ପକା। ଆଉ ଏତେ ଡବା ରଖିଛେଁ, ହେଲେ ଫେର୍ ଡବା ନାଇଁ ପୁରୁଥାଏ। ଯେତେ ହେଲେ କିନି ଗୁଟେ ଘରଟେ କରିଥିବ ବୋଲେ ଯେତେ ଜାଗା ଥାଉ, ଯେତେ ଡବା ଥାଉ, ଯେତେ ଜାଗା, ଯେତେ ଘର୍ ବନା ଯିବ, ହେତେ ସାମାନ ଭରତ୍ ଯିବା ବାଗିର୍ ଲାଗୁଛେ। ଗୁଟେ ରୁମ୍ ଥିଲା, ସେଥି ବି ଚଲି ଯାଉଥିଲୁ, ଦୁଇଟା ରୁମ୍ ହେଲା, ସେଥି ବି ନାଇଁ ଚଲି ପାରବାର୍। କାଁ କରବ? ଯେତ୍କି ଗୁଟେ ଆଲମାରି ଥିଲା, ଚଲି ଯାଉଥିଲା, ଗୁଟେ କବର୍ଡ ଆନ୍ଲୁ, ସେଥି ବି ଫୁଲ୍ ହେଇଗଲାନ। ଯେତ୍କି ଜିନିଷ୍ ଆନ୍ବ, ହେତ୍କି ସାମାନ ବଢୁଥିସି ବାଗିର୍ ଲାଗୁଛେ। କାଁ କରବ, ଯେତେ ହେଲେ କମ୍ ହେ। अभी कितनी बड़ा बबल फूला देखो है। ହେଥି ତ ପାଏନ୍ ଭରିଦେଲୁନ, ଆଉ ଫୁଗା ବାହାର୍ ବାରି। ବବଲ୍ ଫୁଲେଇ ସାରିକିରି ଫେର୍ ପାଏନ୍ ଭରି ନଉଛୁ। एखन कितनी बड़ा बबल फूलबा, ते मोर न ध्यान से देख। କିଛି କାମ ଅଛି ତ କରନି। ନା ହେଲା। ଏଠି ପାଏନ୍ ଢାଲି ନେଇଛି ଗୋ, ହେଥିଲାଗି ବଡ଼ ବଡ଼ଟା ହଉଛି। ଦେଇଛେ, ତୁଇ ଜାନିଛୁ? ପାଏନ୍ କିଏ ଦେଇଛେ? ହଁ, ହେଥିର୍ ଲାଗି ବଡ଼ା ବଡ଼ା ପେଦା ହଉଛେ। ବଡ଼ା ବଡ଼ା ପେଦା ହଉଛେ। ପେଦା ହଉଛେ ପୁରି ବବଲ। ମାହି ତାର୍ ମା ଏ। ମାହି ବବଲ ପେଦା କରୁଛେ। ଏ ମା, ବତାବି, ହଁ। କେନ୍ତା ବବଲ ପେଦା ହେସି ଯେ? ହଁ। देख। पैदा करने वाली କିଏ? अबे चल। ତୁଇ ତ କହୁଛୁ ପେଦା ହଉଛେ। ଓଏ ମାଲେ ବତାବି। ଯେବେ ଆମେ ପାନି ଡାଲସୁ ଅଉର ଆମେ ମିକ୍ସ କରସୁ, ହେଟା ସାଙ୍ଗେ ମିକ୍ସ ହେଇଯିସି। ଅଗର ଆମେ ହେଟା ଫୁକମୁ, ତ କ୍ୟୁଁ ଫୁକି ଯିବା? କ୍ୟୁଁକି ଇଟାର ବଜହ ସେ ଫୁକସି। କ୍ୟୁଁ? ଆମେ ଯେବେ ତଲକେ କରିଦେସୁ, ହେଟା ଇଟା ହେଇଯିସି। ବୋଲେ ମୁଇଁ ହେତି ହ୍ୟାଣ୍ଡ ୱାଶ ଡାଲଥିଲି ନି, ମୁଇଁ ହେତି ଫେର୍ ମିଲେଇ ନେଇଥିଲି, ଫେର୍ ହେ ବଡ଼ା ବଡ଼ା ପେଦା ହଉଛେ। ବଡ଼ା ବଡ଼ା ବନୁଛେ। ବଡ଼ା ବଡ଼ା ବନୁଛେ। ଏ ମା, ପର ବବଲ କେନ୍ତା ବନସି? ବବଲ? ଏଇଠି ଫୁଲଲା କେନ୍ତା, ହେଟା ଅନ୍ଦର କେ କେନ୍ତା କରି ବନସି? ଅନ୍ଦର କେ? ହଁ। କେନ୍ତା କରି ବନେ ମା? ମୁଇଁ ବତାବି। ହେଟା ଅନ୍ଦର କେ ଯେବେ ସବୁଟା ଯେ ପାନି ୟା କିଛି ଭି ଜୁସ୍, କିଛି ଫ୍ରୁଟିର କିଛି ଭି ପିବାରଟା ମାରବନି, ତ ପେଦା ଆରାମ ସେ ହେଇଯିବା। ବନି ଯିବା। ତ ଇଥି କାଣା ବାତ ହେ, ଯେବେ ଆମେ ଇଟା ଯେବେ ବନାମୁ, ତବ ହେଟାକେ ବହୁତ ଚିଜ ଥି ପ୍ୟାକ୍ କରିନେମୁ। ଆଉ ଜବ ହେଟାକେ ବହୁତ ଜୋର ସେ ଆମେ ଫୁକମୁ, ତ ହେଟା ବନିବା। ଅବ୍ ସମଝ ଆଇଲା? ହଁ। ଠିକ୍ ଅଛେ, ସମଝାସୁନି ବେଟା ତ ସମଝ ଆସି। ଆଉ ତୁଇ ତ କିଛି ନା ଜାନବାରେ ବି ଅବ୍ ତୋର ମଦତ ଥି। ବେଗ ରଖଲୁ ତୋର ସଜେଇକିରି? ହଁ, ରଖଲି ତ। ଅବ୍ ମୁଇଁ ତୋର ମଦତ କରବି। ଅବ୍ ମୁଇଁ ତୋର ମଦତ କରବି, କ୍ୟୁଁକି ମୁଇଁ ତ ତୋର ପେଟ ଥି ପୈଦା ହେଇଛେଁ। ଯେ ଭି ମା, ଯେ ଭି ଯେତା ପେଟ ଥି ପୈଦା ହେସି, ହେ ସବକର କାମ ଆଏ। ଅପନେ ହେ ଗ୍ୟାସ୍ ଟଙ୍କି ନ ପ୍ଲାଷ୍ଟିକ୍ ଉପରେ ରଖିଦେ। ଧର, ଏ ପଲିଥିନ୍ କି ହେ ଗ୍ୟାସ୍ ଟଙ୍କି ନ। ଇନ? ହଁ। ଯେଭେ ଭି କିଏ ଅପନେ ମା ସେ ପୈଦା ହେସି ନି, ହେ ସବୁ ପରିବାର ମାଜଲା ଥି ସାବୁନ ରଖିଦେ। ଫାଡ଼ି କରି? ହଁ। ଠିକ୍ ଅଛି। ଠିକ୍ ଅଛି। ଠିକ୍ ଅଛି, ଠିକ୍ ଅଛି। ଯେଭେ ଆମେ କାହାର ପେଟେ ପୈଦା ହେମୁ, ତ ହମକୁ ପରିବାରର ଦୁଃଖ ଜାନି ଯିବାର ହେ, ତ ଆମେ ପରିବାରର କିଛି ମଦତ ନା କରି ପାରୁ କେଁ? କରମା। କିଛି ଗରିବ ୟା କିଛି ଭଗବାନ କେ ପୈସା ଦେବା, ହେଟା ନା କରି ପାରୁ? କରମା। ଅଗର ଆମେ ସବକର ଭଲେ ଜିନିଷ ଭଲେ କରମୁ ନି, ତ ଭଗବାନ ହମକୁ ବହୁତ ପୈସା ଦେବା, ଏକ ଘର ବନାବାର କେ ଦେବା, ବହୁତ ପୈସା ଦେବା। ଅବ୍ ସମଝ ଆଇଲା? ଆଇଲା। ଯେଭେ ଭି ହମର କିଛି ଦୁଃଖ, ହମେ ପୈସା କମଉଛୁ, ତ କିଛି ଗରୀବ କେ ଦେବା, ଟିକେ ନା ଦେଇ ପାରୁ କେଁ? ଟିକେ ପୈସା ନା ଦେଇ ପାରୁ? ପାରୁ। ଇଟା ଭଗବାନ କେ ଦେଖିକରି ବହୁତ ଖୁଶ ହେବେ। ହମକୁ ଇନାମ ଦେବେ, ପୈସା ଦେବେ, ହମକୁ ଘର ଦେବେ। ହମକୁ କିଏ? ଭଗବାନ ଦେବେ ସବୁ। ହମକୁ ବହୁତ କିଛି ଦେବେ ଦୁକରା। ଯେନ୍ ଯେନ୍ ଆମର ଦୁଃଖ ଅଛି, ସବୁର ସବୁ କିଛି ଦେବେ। ତ ଆମେ କିଛି ଗରିବର ମଦତ ନା କରି ପାରୁ କେଁ? ପାରମା। ହଁ। ତ ଅବ୍ ସମଝ ଆଇଲା ନି ମୋର୍ ବାତ? ଆଇଲା ବେଟା, ବହୁତ अच्छी तरह से ଆଇଲା। ହଁ, କହ ତ। ଆମେ ଭଗବାନ ଭଗବାନ ସେ ପ୍ରାର୍ଥନା କରସୁ। ଇଟା କର, ମତ କର ତୋର ଇଟା। ଆମେ ସବକୁ ପ୍ରାର୍ଥନା କରସୁ, ଆମେ ଭଗବାନ କେ ପ୍ରାର୍ଥନା କରମା ତ ମୁଇଁ କାଣା କରସି ଜାନଛୁ? ପୂଜାରୀ ନିକେ ଯାଇଛେ, ହେନ ନି ଆଇଗିରି ନନ୍ଦିର ଗାନା ଗାଇଛେ। ଆଇଗିରି ନନ୍ଦିନୀ ନନ୍ଦିତ ମେଦିନୀ। ହଁ, ହେଟା ଜାନଛେ। ହଁ। ତୋର ଲାଗି ନୂଆ ସସ୍ ଆନିଲେ ବାପା। ହଁ, ଦେଖଲି ନା। ଦେଖଲି? ଯେବେ ଭି ଆମେ କିଛି ଗରିବର ମଦତ କରମୁ, ତ ହେମାନଙ୍କୁ ଭି ବହୁତ ଖୁଶ ଲାଗବା। ଅଗର ଆମେ ଗରିବ କେ ଦେଖେ, ଡଷ୍ଟବିନ୍ କି। ଅଗର ହମ ଗରିବ ନୁ କିଛି ଭି ପୈସା ହେବା ନି, ସଭେ କେତନି ପୈସା ଦେବେ ନି, ଲଙ୍ଗଳା ଥିବା ବେଲେ, ଆମେ ଲାଲଚ ଥି ଯେବେ ଆସନ୍, ତ ଭଗବାନ ଆଉ କିଛି ପରିବାରର ମଦତ କରବା ଚାହି, ଅମୀର ୟା ଗରୀବ ୟା। ଅଗର ଆମେ ସବକର ମଦତ କରମୁ ତ ଭଗବାନ ବି ବହୁତ ଖୁଶ ହେବେ ନି, ସେମାନେ ବି ହମକୁ ବହୁତ ପଇସା ଦେବେ, ଘର ଦେବେ, ବହୁତ ପଇସା ଦେବେ। ତ ଆମେ କିଛି ଚିଜ ଥି ଲାଲଚ ହେମୁ ତ ଭଗବାନ ହମକୁ ସଜା ଦେବେ। କାଣା ଦେବେ? ସଜା। ହଁ। ଓ ଅଗର ଆମେ ବହୁତ ଚିଜ ଥି ବହୁତ ଆଚ୍ଛା ବନମୁ, ତ ହମକୁ ବହୁତ ଆଚ୍ଛା ଦେବେ। କାଣା ଦେବେ? ଭେରି ଗୁଡ୍ ବେଟା। ताली बजाओ मेरे लिए। ଏ ମା। ର, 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 ଦାଏଲ ପଡୁଛି। ଲାଲଚ ମାନେ ନି ନେବାର, ଛୁପ ଛୁପ କର। ହଁ। ଲାଲଚ ମାନେ କାଣା? ଛୁପିକିରି ନେବାର। ହଁ। ଅଗର ଆମେ ଲୁକିକିରି ନେବୁ, ତ CCTV camera ନା ଲଗିଥା କେଁ? ସଭେ ନା ଲଗେଇଥିବେ। CCTV camera କାଁ ହେସି? ଏ ବାବୁ, ପାନି ଯେଟା ରଖ। CCTV camera କାଣା ହେସି କହ ତ ଗୋ? CCTV camera ଦେଖସି କି କିଏ ନଉଛେ ଲୁକି ଲୁକି। ଜବ ସଭେ ପଲେଇ ଯିସନ୍, ତ ଅମୀର ଲୋକ ଦେଖସନ୍ କି କିଏ ଚୋରି ତ ନା କରି ହମରଟା, ତ ଦେଖସନ୍, ତ କିଛି ଚୋରି ହେସି, ତ ଲାଲଚ ଏଇଟା କହେସନ୍, ଭଗବାନ କେ ମାଫି ମାଙ୍ଗସନ୍ ଅଉର କହେସନ୍, "हे भगवान, हमारा सब कुछ लौटा दीजिए, किसने चुराई है, ये बता दीजिए।" ହେଟାକୁ ତ ପତା ଚଲସି, ଲେକିନ ଭଗବାନ କେ ବି ପତା ଚଲସି, ହେ ସବୁ କିଛି ବତେଇ ଦେସି, ଭଗବାନ ବି ଆଇ ଯିସନ୍, ତ ହେମାନେ ସଜା ଦେସନ୍। କାଣା ଦେସନ୍? ସଜା। चोरी करने वाला। ହଁ। ମାହି ସାଙ୍ଗେ ଥିବା ବେଲେ ଯେତେବେଲେ ଯୋଉ କାମ୍ କରି କରି ଟାୟାର୍ଡ ନା ଲାଗେ, କାଏଁଯେ ତାର୍ କଥା ଥି କିନି ସେ ଭୁଲେଇ ଯିବ, କେତେ ଟାଇମ୍ ହେଲା ଜନା ବି ନାଇଁ ପଡ଼େ। ଆଜିର ଭିଡିଓ ଏଣ୍ଡ କର୍ମା, ବହୁତ ଲମ୍ବା ହେଇଗଲାନ। ପସନ୍ଦ ଆଇଲା ବେଲେ ଲାଇକ୍ ଟେ କରବ, ସେୟାର, କମେଣ୍ଟ କରବାଟା ବି ନାଇଁ ଭୁଲବ। ଯେନ୍ ମାନେ ଆମର ଚ୍ୟାନେଲ୍ ଥି ନୂଆ, ପ୍ଲିଜ୍ ସବସ୍କ୍ରାଇବ୍ କରିନେବ। ଗାଇସ୍, ତୁମେ ବି ମୋର୍ ବାତ ମାନ, ନାଇଁ ତ ସच्ची ହେନ୍ତା ହେଇପାରବା। ହଁ। ସାନ୍ତା କ୍ଲଜ୍ ବି ଯେବେ ଆମର ଠଣ୍ଡି ମୌସମ ହେବାନି, ସବୁ ଗତି ବରଫ ଜମବାନି, ତ ନି ଆମେ, ହଁ, ଯେବେ ସାନ୍ତା କ୍ଲଜ୍ ଆବେନି, ଆମେ କିଛି ୱିଶ୍ ଦେମାନି, ସାନ୍ତା କ୍ଲଜ୍ ପୁରା ସହି କରବେ ଗୋ, ପ୍ରମିସ୍। ଲେ, ଭିଡିଓ ପସନ୍ଦ ଆଇଲା ଲାଇକ୍ କରବ କହିଦେ। ଭିଡିଓ ପସନ୍ଦ ଆଇଲା ବେଲେ ଲାଇକ୍ କରବ। ଯେନ୍ ମାନେ ନୂଆ ଅଛନ୍ ବେଲେ ତାକୁ ସବସ୍କ୍ରାଇବ୍ କରିନେବା। ବାଏ। ନୂଆ ନେକ୍ସଟ ଭିଡିଓ ଥି ଫିର୍ ଦେଖା ହେବା, ରହିଲୁ। ସାନ୍ତା କ୍ଲଜ୍ ବି ଗୁସ୍ସା ହେସନ୍।